ଆପଣମାନେ ଯଦି ଲେବର କାର୍ଡ ନିଜର ମୋବାଇଲରେ ବନାବା ଲାଗି ଚାହୁଁଛନ୍, ତେବେ ତାହେଲେ ଏଇ ଭିଡିଓକେ ଫାଷ୍ଟରୁ ଲାଷ୍ଟ ପତେ ଦେଖନ୍, ଆରାମସେ ଆପଣମାନେ ଜାଣିପାରବେ। ଜାଣିଛନ୍, ଲେବର କାର୍ଡ ଥିଲେ ଆପଣଙ୍କର ଝିଅ ବାହାଘର କରବା ଲାଗି ଆପଣକେ ସରକାର ତରଫରୁ 50,000 ଟଙ୍କା ଦିଆଯାଉଛେ। ଥୁକ୍ ଦେଇକରି ଗଣବେ, ହେନ୍ତା ବି ନାଇଁ ସେ, ହେତ୍କି ମୁଇଁ ଗ୍ୟାରେଣ୍ଟି ଦଉଛେ ଆପଣକେ। ତାର ସଙ୍ଗେ ସଙ୍ଗେ ଦେଖନ୍, ଲେବର କାର୍ଡ ଥିବା ବେଲେ ଯଦି ଜଣେ ଲୋକ ମରିଗଲା ବେଲେ ବି 2 ଲକ୍ଷ ଟଙ୍କା ଠିଆ ଠିଆ ପଇସା ପାଇଯିବା। ତ ଯଦି ଆପଣ ଯଦି କନଷ୍ଟ୍ରକ୍ସନ୍ ୱାର୍କ କାମ କରୁଛନ୍, ମିସ୍ତ୍ରୀ କାମ କରୁଛନ୍, କାର୍ପେଣ୍ଟର କାମ କରୁଛନ୍, NREGS job card ଧରିକରି ଆପଣ ଯଦି ମାଏଟ୍ ବୁଉଛନ୍ ବଏଲେ, ଇ ଭିଡିଓକେ ଫାଷ୍ଟରୁ ଲାଷ୍ଟ ପତେ ଦେଖନ୍। ଆର୍ ଘରେ ଯଦି ପିଲା ଟୁକେଲ୍ ଦୁଇ ତିନିଟା ଅଛେ ବଏଲେ ଆରାମସେ ଦେଖନ୍ ଆଜ୍ଞା, ଆପଣଙ୍କର ଲାଗି ସେପାରେଟ୍ ଭିଡିଓ ଏ। କାଁ ଯେ ଦେଖନ୍, ଲେବର କାର୍ଡ ଥିଲା ବଏଲେ ଆପଣ ଛୁଆକେ ପଢ଼ଉଛନ୍ ବଏଲେ ଆପଣ 50-60 ହଜାର ଟଙ୍କା ଲେଖା ଯାହାକି ପଇସା ପାଇବେ। ଆର୍ ଷଷ୍ଠରୁ ଦଶମ ଭିତରେ ଯଦି ଆପଣଙ୍କର ଛୁଆ ଯଦି ପଢ଼ୁଛେ ପାଠ ବଏଲେ 2000 ଟଙ୍କା ଠିଆ ଠିଆ ପାଇଗଲେ ନା। ତ ସେଥିଲାଗି ଭିଡିଓକେ ଲାଷ୍ଟ ପତେ ଦେଖବେ ବଏଲେ ନା କାମ ଶିଖବେ। 10-10 ହଜାର ଟଙ୍କା ମୋବାଇଲ ରଖିଥିବେ, କାଏଁ କାମ ଦେବା? ତ ସେଥିଲାଗି ଆପଣମାନକେ ମୁଇଁ ଆଜିର ଭିଡିଓରେ ଶିଖାବି, ମୋବାଇଲ ନା ଆପଣମାନେ କେନ୍ତା କରି ଲେବର କାର୍ଡ ଆରାମସେ ଆବେଦନ କରିପାରବେ ଆଜ୍ଞା। ତ ସେଥିଲାଗି ପହଲା କରି ଦେଖୁଥିଲା ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଥାନ୍। ଯଦି ଆପଣମାନେ ଫେସବୁକରେ ଦେଖୁଛନ୍, ଚ୍ୟାନେଲକେ ଫଲୋ କରି ରଖିଥିବେ ବଏଲେ ସବୁ ଜିନିଷ ସବୁ ପାଇବେ। ଆଜୁ ବାଜୁ ଭିଡିଓ ଯଦି ଦେଖବେ ବଏଲେ କାଏଁ ଲାଭ ପାଇବେ? ତ ଚାଲନ୍, ଆପଣ କେନ୍ତା କରବେ ସବୁ ଡିଟେଲ ମୁଇଁ ଆଜିର ଭିଡିଓରେ ବତେଇ ଦଉଛେ। ତ ପହଲା କାଣା କରବେ, ଯେକୌଣସି ଗୋଟେ ମୋବାଇଲରେ ଗୋଟେ ବ୍ରାଉଜର ଓପନ୍ କରିଦେବେ। ଓପନ୍ କରିଦେଇ ସାରିଲା ପରେ ଆପଣ ନିର୍ମାଣ ଶ୍ରମିକ ଏତ୍କି ଲେଖିକରି ନିଜର ମୋବାଇଲରେ ସର୍ଚ୍ଚ କରିଦିଅନ୍। ଆରାମସେ ଦେଖୁଥ, ଛୋଟିଆ ଛୁଆ ଗୋଟେ ଦେଖିଲେ ବି କରିପାରବା, ବହୁତ ଇଜି ଏ, ଏନ୍ତା କୌଣସି ହାର୍ଡ ୱାର୍କ ନାଇଁ ସେ। ତାପରେ ଦେଖ, ନିର୍ମାଣ ଶ୍ରମିକ ୱେବସାଇଟ୍କେ ଆମେ ଯେତେବେଲେ ପଲେଇ ଆଉଛୁଁ, ତାର ଲିଙ୍କଟା ବି ମୁଇଁ ଆପଣକେ ଦେଇ ଦଉଛେଁ, ଆମ ଡିସ୍କ୍ରିପ୍ସନରେ ଦେଇ ଦେଇଛେଁ, ୟୁଟ୍ୟୁବରେ ଯଦି ଦେଖୁଛନ୍ ବଏଲେ। ତାପରେ ଦେଖନ୍, ଇନେ ଗୋଟେ ପଲେଇ ଆସଲା ଅପସନ୍ କନଷ୍ଟ୍ରକ୍ସନ୍ ୱାର୍କର ଲଗଇନ୍। ମନେ ରଖନ୍, କାଣା ଲେଖା ହେଇଛେ ନା କନଷ୍ଟ୍ରକ୍ସନ୍ ୱାର୍କର ଲଗଇନ୍ ଲେଖା ହେଇଛେ। ଇ ଜାଗାରେ ଆପଣମାନେ ହାତକେ ଟିକେ ଠଟେଇ ଦେବେ, ବାସ୍। ଇନେ ଠଟେଇ ଦେଇ ସାରିଲା ପରେ ଆପଣ କାଣା କରବେ? ଇନେ ମେନସନ୍ କରା ହଉଛେ ୱାନ୍ ଟାଇମ୍ ରେଜିଷ୍ଟ୍ରେସନ୍। ମନେ ରଖନ୍, ଲେଖା ହେଇଛେ ୱାନ୍ ଟାଇମ୍ ରେଜିଷ୍ଟ୍ରେସନ୍। ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଆପଣକେ ଟିକେ ମୁଇଁ ଦେଖେଇ ଦଉଛେ, ଆଉ ଟିକେ ଜାଣବା ଲାଗି ସୁବିଧା ହେବା। ୱାନ୍ ଟାଇମ୍ ଯେତେବେଲେ ଆପଣକେ ରେଜିଷ୍ଟ୍ରେସନ୍ କରବାକେ ପଡ଼ବା, ପହଲା ଦେଖନ୍ ତାର ଟର୍ମ ଆଣ୍ଡ କଣ୍ଡିସନ୍ ଯଦି ପଢ଼ବା ଲାଗି ଚାହୁଁଛନ୍, ତାର ଗାଇଡଲାଇନ୍ ହିସାବେ 119(6) ଧାରା ଅନୁସାରେ ତାଙ୍କର ଯେନ୍ଟାକି ନୋଟିଫିକେସନ୍ ହିସାବେ ଆପଣଙ୍କୁ ସବୁ ମେନସନ୍ କରାହେଇଛେ, ଯେନ୍ଟାକି ଆପଣ ଇନେ ପଢ଼ି ପାରବେ। ଆମେ ଏତ୍କି ଦୂର ଯିବାର ନାଇଁ ନା, ଆପଣ ସୁବିଧା ହିସାବେ ପଢ଼ବେ। ତ ତାପରେ ଆପଣ କାଣା କରବେ, I agri ଉପରେ ଆପଣମାନେ ସିଲେକ୍ଟ କରବେ, ଯେନ୍ଟା ଟର୍ମ ଆଣ୍ଡ କଣ୍ଡିସନ୍ଟେ ସିଲେକ୍ଟ କରିଦେବେ। ତାପରେ ପ୍ରୋସିଡ୍ ଉପରେ ଆପଣମାନେ ସିଲେକ୍ଟ କରବେ। ଟିକେ ଦେଖୁଥନ୍, ବହୁତ ସହଜ ଏ। ଇନେ କାଣା କରବେ? First name as per Aadhaar. ଆଧାର କାର୍ଡରେ ଯେନ୍ତା ନାଁ ଅଛେ, ସେ ନାଁଟା ଆପଣମାନେ ଲେଖବେ। ମନେ କରାଯାଉ, ମୋର୍ ନାଁ ହଉଛେ ଉତ୍ସବ ରଣା, UTSCHHBARANA, ଉତ୍ସବ ଲେଖବି। ତାପରେ ଇନେ ଯେନ୍ତା ସ୍ପେସ୍ ଦେଇକରି ପହଲା ଅକ୍ଷର, ମନେ କରାଯାଉ ଗୋଟେ ଲୋକର ନାଁ ହଉଛେ ରାମ, RAMA Ram, ଇନେ ଯଦି ଦଉଛୁଁ RANA Rana, ଏନ୍ତା ହିସାବେ ଦେବେ। ଆଧାର କାର୍ଡରେ ଯେନ୍ତା ଅଛେ ସେ ହିସାବେ ଦେବେ। ତାପରେ ଅଛେ ଇନେ ମୋବାଇଲ ନମ୍ବର, ଆପଣ 10 ଡିଜିଟାଲ ମୋବାଇଲ ନମ୍ବର ଦେବେ। ତାପରେ ସେକ୍ସ ଇନେ ଚେକ୍ କରବେ, ଯେନ୍ଟା କି ମେଲ୍, ଫିମେଲ୍ ଯାହା ଅଛେ ସେଇଟା କରବେ। ଯଦି ପୁଅ ପିଲାଟା କରୁଛନ୍, ପୁଅ ପିଲା କରବେ, କିମ୍ବା ଫିମେଲର କରୁଛନ୍, ଫିମେଲ କରବେ। ଇ ହିସାବେ ଆପଣମାନେ ସିଲେକ୍ଟ କରବେ। ତାପରେ ଇନେ ଯେନ୍ଟା କି ନୋ ଅପସନରେ ନୋ ରଖବା। ତାପରେ ୟେସ୍ ଓ ପ୍ରୋସିଡ୍ ଉପରେ ଆପଣମାନେ ସିଲେକ୍ଟ କରବେ। ତାପରେ ଆପଣଙ୍କର ଯାହାକି ଗୋଟେ ରେଜିଷ୍ଟ୍ରେସନ୍ ଆଇଡିଟେ ବାହାରି ଯିବା। ସେ ରେଜିଷ୍ଟ୍ରେସନ୍ ଆଇଡିକେ ଆପଣମାନେ କପି କରି କରି ଇନେ କପି କରବେ ଆଜ୍ଞା। ୟୁଜର ନେମ୍ରେ ଆପଣମାନେ ସିଲେକ୍ଟ କରବେ, କପି ଯେନ୍ ରେଜିଷ୍ଟ୍ରେସନ୍ ବାହାରିଥିବା ସେ ଆଇଡିକେ କପି କରବେ। ତାପରେ ରିକ୍ୱେଷ୍ଟ OTP ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ରିକ୍ୱେଷ୍ଟ OTP select କଲା ପରେ ଚାଲନ୍, ମୁଇଁ ଆପଣଙ୍କ ସାମନେ କରିଦଉଛେଁ। ପାରୁଥିବେ, ଆପଣଙ୍କ ସାମନାରେ ମୁଇଁ କପି କରି ପେଷ୍ଟ କରିଦଉଛେଁ, ଯେନ୍ଟାକି ରିକ୍ୱେଷ୍ଟ OTP ଉପରେ ଆପଣ ସିଲେକ୍ଟ କର୍ମା। ସିଲେକ୍ଟ କଲା ପରେ ଦେଖନ୍, ଆପଣଙ୍କ ନମ୍ବରରେ ଗୋଟେ OTP ଯିବା, ଯେନ୍ ନମ୍ବରକେ ଆପଣ ପହଲା ରେଜିଷ୍ଟ୍ରେସନ୍ କରିଥିଲେ, ସେ ନମ୍ବରକେ ଗୋଟେ OTP ଯିବା। ଇନେ ସେ OTP ଇ ଜାଗାରେ ଭରିଦେବେ। ତ ଆପଣଙ୍କ ସାମନାରେ ମୁଇଁ ଭରି ଦଉଛେଁ OTPଟା, ଆପଣଙ୍କର ଜାନବା ଲାଗି ଆଉ ଟିକେ ସୁବିଧା ହେବା। ତାପରେ ଦେଖନ୍, ଆପଣ କାଣା କରବେ, ଯେନ୍ଟାକି ଆମେ OTPଟା ଏନେ ଦେଇ ସାରଲୁ, ଯେନ୍ ନମ୍ବର ରେଜିଷ୍ଟ୍ରେସନ୍ ଥିଲା। ତାପରେ ଇ କ୍ୟାପଚା କୋଡ୍କେ ଆମେ ଏଇ ଜାଗାରେ ଭରିଦେଲୁ। ତାପରେ ଏବେ ଆପଣ କାଣା କରବେ? ସାଇନ୍ ଇନ୍ ଉପରେ ସିଲେକ୍ଟ କରବେ, ଯେନ୍ଟାକି ମୁଇଁ ଆପଣଙ୍କର ସାମନାରେ କରିଦଉଛେଁ, ଆପଣଙ୍କର ଜାନବା ଲାଗି ଆଉ ଟିକେ ସୁବିଧା ହେବା। ଆପଣ ଟିକେ ଧ୍ୟାନ ଦେଇକରି ଦେଖୁଥନ୍, ଆରାମସେ ସବୁ କିଛି ବୁଝିପାରବେ, ଜାଣିପାରବେ। ତାପରେ ଦେଖନ୍, ଆପଣଙ୍କର ଏଇ ଭଳିଆ ପଲେଇ ଆସବା, ଯେନ୍ଟାକି ଆପଣଙ୍କର ମୋବାଇଲରେ ଆସଲା ପରେ ଆପଣ କାଣା କରବେ? ତଲକେ ତଲ, ତଲକେ ତଲ ଟିକେ ପଲେଇ ଆସବେ। ପହଲା ଆପଣ ଧ୍ୟାନ ଦିଅନ୍, ଆପଣଙ୍କର ଆଧାର କାର୍ଡ ନମ୍ବର ବାହାର କରବେ, ଆଧାର ନମ୍ବରଟା ଏଇ ଜାଗାରେ ଭରିଦେବେ। ତାପରେ ଭେରିଫାଏ ଅପସନରେ ଭେରିଫାଏ କରିଦେବେ, ଯେନ୍ଟାକି ଆପଣ ବାୟୋମେଟ୍ରିକ୍ ଦ୍ୱାରା କରିପାରବେ କିମ୍ବା OTP ଦ୍ୱାରା ଭେରିଫିକେସନ୍ କରବେ। ତାପରେ ଟର୍ମ ଆଣ୍ଡ କଣ୍ଡିସନ୍ ଉପରେ ସିଲେକ୍ଟ କରିଦେବେ। ତାପରେ ଦେଖନ୍, ଆପଣଙ୍କର ଏଇ ଭଳିଆ ପଲେଇ ଆସବା, ସବୁ ଟର୍ମ ଆଣ୍ଡ କଣ୍ଡିସନ୍ ସବୁ ଡିଟେଲ୍ ପଢ଼ିଦେବେ। ତାପରେ ଦେଖନ୍, ଇନେ ଯେନ୍ଟାକି ଆପଣଙ୍କର ନାଁ, ପହଲା ଦେଖନ୍, ଆପଣଙ୍କର ନାଁ ପଲେଇ ଆସବା, ଯେନ୍ଟା ଆପଣ ଦେଇଥିଲେ, ଯାହା ଯାହା ଫିଲ୍ଅପ୍ କରିଥିଲେ ସବୁ ଡିଟେଲ୍ ପଲେଇ ଆସବା। ତାପରେ ଦେଖନ୍, ଇନେ ଆପଣଙ୍କର ଜନମ ତାରିଖଟା ଏଇ ଜାଗାରେ ଭରିଦେବେ। ତାପରେ ବାପାର ନାଁଟା ଏଇ ଜାଗାରେ ସିଲେକ୍ଟ କରିପାରବେ, ଯେନ୍ଟାକି ଆପଣଙ୍କର ବାପାର ନାଁ। ତାପରେ ଅଛେ ଦେଖନ୍, ଆପଣକେ ଇନେ ପଚରା ଯାଉଛେ ଯାହାକି ମ୍ୟାରିଡ୍ ଷ୍ଟାଟସ୍। ଯଦି ଆପଣ ବାହା ହେଇଛନ୍, ତେବେ ତାହେଲେ ମ୍ୟାରିଡ୍ କରିପାରବେ, କିମ୍ବା ଅନମ୍ୟାରିଡ୍ ଅଛନ୍, ତେବେ ତାହେଲେ ଆମେ ଏନେ ମ୍ୟାରିଡ୍ ଯେହେତୁ ଅଛନ୍ ସେ ଜଣେ, ତେଣୁକରି ଆମେ ମ୍ୟାରିଡ୍ ଅପସନ୍ରେ ସିଲେକ୍ଟ କର୍ମା। ତାପରେ ଅଛେ ଦେଖନ୍, ମ୍ୟାରିଡ୍ ଅପସନ୍ ସିଲେକ୍ଟ କଲେ ସ୍ପାଉଜ୍ ନେମ୍। ସ୍ପାଉଜ୍ ନେମ୍ର ଅର୍ଥ କାଣା ନା ତାଙ୍କର ହଜବେଣ୍ଡର ନାଁ ଲେଖିପାରବେ କିମ୍ବା ତାଙ୍କର ୱାଇଫ୍ର ନାଁ ଦେଇପାରବେ। ତ ଏଇ ଜାଗାରେ ଭରିଦେବେ। ତାପରେ ଅଛେ ଦେଖନ୍, ଆପଣଙ୍କର ଲେଖା ହଉଛେ ନାଚୁରାଲ ୱାର୍କ, ଆପଣ କେନ୍ କାମ ଲାଗି କରୁଛନ୍, ଯେନ୍ଟାକି ଆପଣ ଏନେ ସବୁ ଦେଇପାରବେ। ଆପଣଙ୍କର ଯେନ୍ ଯେନ୍ କାମ ଅଛେ, କାର୍ପେଣ୍ଟର ଠାନୁ ଆରମ୍ଭ କରିକି ବିଭିନ୍ନ ପ୍ରକାର ଦେଇଛେ। ଯେହେତୁ ସେ ଜଣେ ୱାର୍କର, ମନରେଗା ୱାର୍କର, ଯେନ୍ଟାକି ମାଟ୍ ବୁଇସନ୍, ତେଣୁକରି ମନରେଗା ୱାର୍କରେ ଆମେ ସିଲେକ୍ଟ କର୍ମା। ତାପରେ ଅଛନ୍ ଲେଖା ହେଇଛେ ଏଜୁକେସନ୍ କ୍ୱାଲିଫିକେସନ୍, ଆପଣ କେତେ ପାଠ ପଢ଼ିଛନ୍, ଇ ଜାଗାକେ ଆପଣ ଧ୍ୟାନ ଦେବେ ଆଜ୍ଞା। ଆପଣ ଯେତେ ପାଠ ପଢ଼ିଥିବେ ସେ ଜାଗାରେ ସେତ୍କି ସିଲେକ୍ଟ କରବେ। ପହଲା ଦେଖୁନ୍, ଆପଣ ଯଦି ପଞ୍ଚମ ଶ୍ରେଣୀ ପଢ଼ିଛନ୍, ପଞ୍ଚମ, ସାତ, ଏନ୍ତା ଯେତେ ପାଠ ପଢ଼ିଛନ୍ ସେ ହିସାବେ ଆପଣମାନେ ସିଲେକ୍ଟ କରବେ। ମୁଇଁ ମୋର୍ ହିସାବେ ମୁଇଁ ଦେଇ ଦଉଛେଁ, କିମ୍ବା ଅଧିକା ପାଠ, ଯେତ୍କି ପାଠ ପଢ଼ିଥିବେ ସେତ୍କି ଦେବାଟା ଭଲ୍ ଏ। ତ ତେଣୁକରି ଇନେ ମୁଇଁ ଦେଉଛେଁ ପଞ୍ଚମ ସେ ପାଠ ପଢ଼ିଛନ୍, ତେଣୁକରି ମୁଇଁ ପଞ୍ଚମ ସିଲେକ୍ଟ କଲି। ତାପରେ ଦେଖୁନ୍, ଇନେ ଗୁଟେ ଜିନିଷ୍ ସବୁବେଲେ ମାର୍ଜିନ୍ କରବେ ଆଜ୍ଞା, ଯେତ୍କି ବି ଏତ୍କି ଷ୍ଟାର ଚିହ୍ନ ଲାଗୁଛେ, ଇଟା ସବୁ ହଉଛେ ଡିଟେଲ୍ ଯେନ୍ଟାକି ମ୍ୟାଣ୍ଡେଟୋରୀ ଏ, ଆର୍ ବାକିଟାକେ ଇନେ ସିଲେକ୍ଟ କରବେ। ତାପରେ ଅଛେ ଦେଖୁନ୍, ଇନେ ଏନି ପର୍ସନ୍ ମ୍ୟାରେଜ୍ ୱାର୍କର, ଇ ଜାଗାରେ ନୋ ଏଖା ରଖବେ, ବାକିଟା କିଛି ଦରକାର ନାଇଁ ନା ଇ ଜାଗାରେ। ତାପରେ ଦେଖୁନ୍, ଇନେ ଯେନ୍ଟାକି ପରମାନେଣ୍ଟ ଆଡ୍ରେସ୍, ଆପଣ ଯେନ୍ ଗାଁରେ ରହୁଛନ୍, ସେ ଗାଁର ଆଡ୍ରେସଟା ଇ ଜାଗାରେ ଭରିଦେବେ ଧୀରା ଧୀରା କରି। ତାପରେ ଆପଣଙ୍କୁ ପଚରା ଯାଉଛେ, ଆପଣ ସହରରେ ରହୁଛନ୍ ନା ଗ୍ରାମୀଣ ଇଲାକାରେ ରହୁଛନ୍। ଯଦି ଆମେ ଗାଁ ଗହଲି ଯଦି ଦେଖମା, ତେବେ ତାହେଲେ ରୁରାଲ ଅପସନ୍ରେ ଆପଣମାନେ ସିଲେକ୍ଟ କରବେ। ଯଦି ଆପଣ ଟାଉନରେ ଥିବେ, ଟାଉନରେ ଯେନ୍ ଅର୍ବନ ଉପରେ ଆପଣମାନେ ସିଲେକ୍ଟ କରବେ। ତାପରେ ଇଟା ତ ବୁଝିଗଲେ। ତାପରେ ଆପଣ ଇନେ ଷ୍ଟେଟଟା ଫିଲ୍ ଅପ୍ କରବେ, ଯେନ୍ଟାକି ଆପଣମାନେ ଇନେ ଓଡ଼ିଶାଟା ସିଲେକ୍ଟ କରବେ। ଇନେ ଯେନ୍ଟାକି ଦେଖା ହେଇଛେ ବିଭିନ୍ନ ପ୍ରକାର ଷ୍ଟେଟ୍ ଦେଖାବା, ଯେହେତୁ ଆମେ ଓଡ଼ିଶାରେ ବିଲଙ୍ଗ କରୁଛୁଁ, ତେଣୁକରି ଆମେ ଓଡ଼ିଶା ସିଲେକ୍ଟ କର୍ମା। ତାପରେ ଅଛେ ଦେଖୁନ୍, ଇନେ ଡିଷ୍ଟ୍ରିକ୍ଟ ଦେଇଛେ, ଡିଷ୍ଟ୍ରିକ୍ଟ ଆପଣଙ୍କର ଯେନ୍ ଡିଷ୍ଟ୍ରିକ୍ଟ ଥିବା, ସେ ଡିଷ୍ଟ୍ରିକ୍ଟଟା ଆପଣମାନେ ସିଲେକ୍ଟ କରିବେ। ମୋର ଯେହେତୁ କଳାହାଣ୍ଡି ଅଛେ, ମୁଇଁ କଳାହାଣ୍ଡି ସିଲେକ୍ଟ କଲି। ତାପରେ ଅଛେ ଦେଖୁନ୍ ବ୍ଲକ, ଆପଣଙ୍କର ଯେନ୍ ବ୍ଲକ ଥିବା ଆଜ୍ଞା, ସେ ବ୍ଲକଟା ଆପଣମାନେ ସିଲେକ୍ଟ କରବେ। ତାପରେ ଅଛେ ଆପଣଙ୍କର ଗ୍ରାମ ପଞ୍ଚାୟତ, ଆପଣ କେନ୍ ଗ୍ରାମ ପଞ୍ଚାୟତରୁ ବିଲଙ୍ଗ କରୁଛନ୍, ସେ ଗ୍ରାମ ପଞ୍ଚାୟତ ଆପଣମାନେ ସିଲେକ୍ଟ କରବେ। ସେଟା ବୁଝିଗଲେ। ତାପରେ ଅଛେ ଦେଖୁନ୍ ଗ୍ରାମ ପଞ୍ଚାୟତର ଆପଣଙ୍କର ଗାଁ କେନ୍ଟା ରହୁଛେ, ସେ ଗାଁଟା ଭିଲେଜ ନାମଟା ଏଇ ଜାଗାରେ ଭରିଦେବେ। ଇନେ ଭିଲେଜ ନାମଟା ଆପଣ ଯେନ୍ ଗାଁ ଥିବା, ମୁଇଁ ଆପଣଙ୍କୁ ଡେମୋ ହିସାବରେ ବତେଇ ଦଉଛେଁ, ଆରାମସେ ଭିଡ଼ିଓକେ ଦେଖୁନ୍ ବିନା ସ୍କିପ୍ କରି, ନହେଲେ ସବୁ ପାସରି ଯିବେ। ତାପରେ ଅଛେ ଆପଣଙ୍କର ପିନ୍ କୋଡ୍, ଆପଣଙ୍କର ପିନ୍ କୋଡ୍ ଛଅଟା ଅକ୍ଷର ଇନେ ଭରିଦେବେ। ତାପରେ ଚେକ୍ ଆଣ୍ଡ ପରମିଶନ ଉପରେ ଆପଣମାନେ କ୍ଲିକ୍ ଅପସନ୍ରେ କ୍ଲିକ୍ କରିଦେବେ, ଯେନ୍ଟାକି ସେମ୍ ଆଡ୍ରେସ୍ ଅଛେ ବୋଇଲେ କ୍ଲିକ୍ କରବେ, ନହେଲେ ଇନେ କରବା କିଛି ଦରକାର ନାଇଁ ନା। ତାପରେ ଅଛେ ଦେଖୁନ୍, ଆର୍ କିଛି କୌଣସି ଇଟା ସବୁ ଫିଲ୍ଅପ୍ କରବାର ଜରୁରତ ନାଇଁ ନା। ତାପରେ ଅଛେ ଦେଖୁନ୍, ଇନେ ଯେନ୍ଟାକି ଫ୍ୟାମିଲି ନମିନି, ଯଦି ଆପଣ ନମିନି ଯଦି ଦେବା ଲାଗି ଚାହୁଁଛନ୍ ଆପଣଙ୍କର ପରିବାରରେ ବୋଇଲେ ଆପଣଙ୍କର ନମିନି ବି ଦେଇପାରବେ। ଯେନ୍ଟାକି ଲେଖୁଛନ୍, ଯେନ୍ଟାକି ସିଲେକ୍ଟ ରିଲେସନସିପ୍, ତ ଇନେ ଯେନ୍ଟାକି ଆମେ ସିଲେକ୍ଟ କର୍ମା, ଆମେ କାହାକେ ରଖବା ଲାଗି ଚାହୁଁଛୁ ନମିନି। ଯଦି ୱାଇଫ୍ ଯଦି କରୁଛେ ବୋଇଲେ ହଜବେଣ୍ଡକେ ରଖିପାରବେ, ହଜବେଣ୍ଡ ରଖୁଛେ ବୋଇଲେ ୱାଇଫ୍କେ କରିପାରବେ। ତ ଆମେ ଯେହେତୁ ହଜବେଣ୍ଡକେ ଇନେ ସିଲେକ୍ଟ କର୍ମା। ତାପରେ ହଜବେଣ୍ଡର ନେମ୍ ଇନେ ଦେବେ, ତାଙ୍କର ଆଧାର ନମ୍ବର, ତାଙ୍କର ଡେଟ୍ ଅଫ୍ ବାର୍ଥ, ତାପରେ ଟିକେ ତଲକେ ଟିକେ ହାତକେ ଟିକେ ଖରଲେଇ ଦେବେ, ବାସ୍। ତାପରେ ଟର୍ମ ଆଣ୍ଡ କଣ୍ଡିସନ ଉପରେ I agri ଉପରେ ସିଲେକ୍ଟ କରି ସିଲେକ୍ଟ କରବେ। ଯଦି ଦୁଇ ତିନି ଜଣକେ ରଖବା ଲାଗି ଚାହୁଁଛନ୍ ବୋଇଲେ ଏଡ୍ ମୋର୍ ଅପସନ୍ରେ କରବେ। ଯଦି ଗୁଟେ ଲୋକକେ ରଖବା ଲାଗି ଚାହୁଁଛନ୍, ଆର୍ କିଛି ଆଗକେ ବଢ଼ବାର ଦରକାର ନାଇଁ ନା। ତାପରେ ଦେଖୁନ୍, ଇନେ ଯେନ୍ଟାକି ପଳେଇ ଆସୁଛେ, ଯେନ୍ଟାକି ଆପଣ ନେମ୍ ଅଫ୍ ନମିନି ଯେନ୍ଟାକି ତାଙ୍କର ମେନସନ୍ କରାହେଇଛେ, ସିଲେକ୍ଟ ନମିନି ନେମ୍, ଯେନ୍ଟାକି ତାଙ୍କର ନାଁଟା ଇନେ ପଳେଇ ଆସବା। ତାପରେ ତାଙ୍କର ଆଧାର ନମ୍ବର, ଡେଟ୍ ଅଫ୍ ବାର୍ଥ, ସବୁ ଡିଟେଲ୍ ଏନ୍ତା ଗୁଟେ ଗୁଟେ କରି ସବୁ ଭରି ଦେବେ ଆଜ୍ଞା। ଭରି ଦେଇ ସାରିଲା ପରେ ରିଲେସନ୍ରେ ଆପଣ ତାଙ୍କର କାଣା ଲାଗୁଛନ୍, ସେ ସବୁ ଡିଟେଲ୍, ଆପଣଙ୍କର bank name, branch name, IFSC code, share incorporated number, ଇ ସବୁ ଡିଟେଲ୍, ଆପଣଙ୍କର ଡେଟ୍ ଅଫ୍ ବାର୍ଥ, ଇଟା ଜାଗାରେ ସବୁ ଡିଟେଲ୍ ଗୁଟେ ଗୁଟେ କରି ଭରି ଦେବେ। ତାପରେ ଆପଣଙ୍କର ଆଧାର ଲିଙ୍କ୍ ବ୍ୟାଙ୍କ ଆକାଉଣ୍ଟ ନମ୍ବର ଦେବେ, ଦେଲେ ବି ଚଲବା, ନାଇଁ ଦେଲେ ବି ଚଲବା। କନଫର୍ମ ବ୍ୟାଙ୍କ ଆକାଉଣ୍ଟ ନମ୍ବର ଆପଣଙ୍କର ଦେଲେ ବି ଚଲବା, ନାଇଁ ଦେଲେ ବି ଅସୁବିଧା ନାଇଁ। ଯେହେତୁ ଇନେ ଷ୍ଟାର ଚିହ୍ନ ନାଇଁ ଲାଗବା, କିନ୍ତୁ ମନେ ରଖୁନ୍, ଯେତ୍କି ବି ଆପଣମାନେ ମାନେ ଲେଖୁଛନ୍, ଇନେ ଯେନ୍ଟାକି ଲେଖା ଅଛି ସେୟାର ଇନ୍ ପରସେଣ୍ଟ, କେତେ ପରସେଣ୍ଟ ଆପଣ ସେୟାର କରବା ଲାଗି ଚାହୁଁଛନ୍? 100% ସେୟାର କରବା ଲାଗି ଚାହୁଁଛନ୍, ମାନେ ଧର ମନେ କର ଯେ ଆପଣ ଲେବର କାର୍ଡ ଆବେଦନ କରୁଛନ୍, ଆପଣ ଯଦି ମରି ମୁରା ଯିବେ ବୋଇଲେ ସେୟାର ପରସେଣ୍ଟ, ଯେନ୍ଟାକି ଆପଣ ଇନ୍ସୁରାନ୍ସର ପଇସା ଆପଣଙ୍କର ଯାହାକେ ନମିନି ରଖିଛନ୍, ସେ କେତେ ପରସେଣ୍ଟ ପଇସା ସେୟାର କରି ନି ପାରବେ, ସେତ୍କି। 100% ହେଲେ 100% ହେବ, 50% ହେଲେ 50% ହେବ, ଆପଣ ଉପରେ ଡିପେଣ୍ଡ କଲା ଆଜ୍ଞା। ଏ କଥା ଗୋଟେ ଧ୍ୟାନ ଦିଅନ୍। ତାପରେ ଆମେ ତଲକେ ଟିକେ ପଲେଇ ଆସ୍ମା। ତାପରେ ଇଟା ହଉଛେ ମେନ୍ ଇମ୍ପୋର୍ଟାଣ୍ଟ ଟପିକ୍। ବାକି ୟୁଟ୍ୟୁବର ମାନେ ଇ ଭଳିଆ ନାଇଁ ବତାହନ୍, ଯେନ୍ତା ମୁଇଁ ଆପଣକେ ଶିଖଉଛେଁ, ଇ କଥା ଗୋଟେ ଆପଣ ଧ୍ୟାନ ଦେଇଥନ୍। ନେମ୍ ଅଫ୍ ଇନଷ୍ଟ୍ରୁମେଣ୍ଟ ଯେନ୍ଟାକି ଲେଖା ହଉଛେ, ଆପଣଙ୍କର କେନ୍ ଜାଗାରେ କାମ କରୁଛ, କାର୍ ଠାନେ କାମ କରୁଛ। ଯଦି ଆପଣ ପଞ୍ଚାୟତ ତରଫରୁ ଯଦି କାମ କରୁଛନ୍, ମାଟବୁଆ କାମ, ଯେନ୍ଟାକି NREGS department, ତେବେ ତାହେଲେ ଆପଣ କାଣା ଲେଖବେ? PO। ଯଦି ମୋର ମନେ କରାଯାଉ, ମୋର ହଉଛେ ଯେହେତୁ ଉଲିକୁପା ଗ୍ରାମ ପଞ୍ଚାୟତ, PO ଉଲିକୁପା ଲେଖବି। ତ ଆପଣମାନେ ଯଦି NREGS ରେ କାମ କରୁଛନ୍, ଆପଣଙ୍କର ପଞ୍ଚାୟତର ହିସାବେ ଲେଖିପାରବେ, କିମ୍ବା ଏନି ପର୍ସନ୍, ଏନି ପର୍ସନରେ କିଛି ଲେଖବାର ଦରକାର ନାଇଁ ନା, ଲେଖଲେ ବି ଚଲବା, ନାଇଁ ଲେଖଲେ ବି କିଛି ଦରକାର ନାଇଁ ନା। ତାପରେ କଣ୍ଟାକ୍ଟ ଏମ୍ପ୍ଲୟମେଣ୍ଟ ନମ୍ବର, ଯଦି ଆପଣମାନେ ଠିକାଦାର ପାଖେ ଯଦି କାମ କରୁଛନ୍ ବୋଲେ, ଠିକାଦାରର ନାମଟା ଏଇ ଜାଗାରେ ସିଲେକ୍ଟ କରିକି ତାଙ୍କର ନାଁଟା ଲେଖିଦେଲେ ବି ହେଇଯିବା ଆଜ୍ଞା। ତାପରେ ତାଙ୍କର ମୋବାଇଲ ନମ୍ବରଟା, ଠିକାଦାର ମୋବାଇଲ ନମ୍ବରଟା ଇ ଜାଗାରେ ସିଲେକ୍ଟ କରବେ। ତାପରେ ରହେଲା ଦେଖୁନ୍, ଇନେ ଯେନ୍ଟାକି ଏମ୍ପ୍ଲୟମେଣ୍ଟ ୟା କିଛି ଲେଖବାର୍ ଦରକାର ନାଇଁ ନା। ତାପରେ ଯେ ଗଭର୍ନମେଣ୍ଟ ଆଣ୍ଡ ପ୍ରାଇଭେଟ ଯଦି ଆମେ ଦେଖମା, ତେବେ ତାହେଲେ ଜଣେ ଇଟା ଆବେଦନ କରୁଛନ୍, ତାଙ୍କର ମୁଇଁ ଡେମୋ ହିସାବ ବତେଇ ଦଉଛେ। ସେ ଯେହେତୁ NREGS ରେ କାମ କରୁଛନ୍, ତେଣୁକରି ତାଙ୍କର ରହେବା ଗଭର୍ନମେଣ୍ଟ। ଯଦି ଆପଣମାନେ ପ୍ରାଇଭେଟ କାମ କରୁଛନ୍, ଯେନ୍ତା ଠିକାଦାର ମାନଙ୍କର ପାଖେ କାମ କରୁଛନ୍ ବୋଇଲେ ସେ ପ୍ରାଇଭେଟ ରହେବା ଆଜ୍ଞା। ତାପରେ ଦେଖୁନ୍, ଆମେ ଇଟା ଗଭର୍ନମେଣ୍ଟ କରିଦେମା। ତାପରେ ନଟୁଲାର ୱାର୍କ, ମାନେ ସେ କେନ୍ କାମ କରୁଛନ୍। ଯେହେତୁ ସେ ଗଭର୍ନମେଣ୍ଟରେ କାମ କରୁଛନ୍, ମାନେ ସେ କାଏଁ କାମ, ଇନେ ବହୁତ ପ୍ରକାର କାମ ଦେଇଛେ, କାର୍ପେଣ୍ଟର ଠାନୁ ଆରମ୍ଭ କରି ବିଭିନ୍ନ ପ୍ରକାର ଦିଆଯାଇଛେ। ତ ତେଣୁକରି ଆମକେ ବେଟର ହେବା ମନରେଗା ୱାର୍କର, ଯେନ୍ଟା କି ନିର୍ମାଣ ଶ୍ରମିକ ଆମର ରହୁଛେ, ଯେନ୍ଟା କି ମାଟ୍ ବୁଆ କାମ ବୋଲି କହେସୁଁ। ତାପରେ ଯେ ସିଲେକ୍ଟ କରି ସାରିଲା ପରେ ତମର ଆଡ୍ରେସ, ଯେନ୍ ଜାଗାରେ କାମ କରୁଛ ସେନର ଆଡ୍ରେସ ଦେବେ। ଆପଣ ଗାଁରେ କରୁଛନ୍ ନା ଟାଉନରେ କରୁଛନ୍? ଯଦି ଗାଁରେ କରୁଛନ୍ ରୁରାଲ ରହେବା, ଯଦି ଟାଉନରେ କରୁଛନ୍ ବୋଇଲେ ଉର୍ବନ ରହେବା। ତ ଏଇ ହିସାବେ ଆପଣମାନେ ସିଲେକ୍ଟ କରବେ। ତାପରେ ଇନେ ଯେନ୍ଟା କି ଆପଣ କେନ୍ ଜାଗାରେ କରୁଛନ୍, ବାହାର ରାଜ୍ୟରେ କରୁଛନ୍ ବୋଇଲେ ବାହାର ରାଜ୍ୟ ଦେଇପାରବେ। ଯେହେତୁ ସେ ଓଡ଼ିଶାରେ କରୁଛନ୍, ଆମେ ଇନେ ଓଡ଼ିଶାଟା ସିଲେକ୍ଟ କର୍ମା। ଟିକେ ଧ୍ୟାନ ଦେଇକରି ଦେଖୁଥନ୍, ମାଇଣ୍ଡକେ ଟିକେ ଇଆଡ଼େ ସିଆଡ଼େ ଭଟକା ଭଟକି ନାଇଁ ନା, କାଁ ଯେ ଭିଡ଼ିଓ ଟିକେ ଲମ୍ବା ହେଇଗଲେ ବି ଆପଣ ଗୁଟେ ଥର ଭିଡ଼ିଓ ଦେଖିଦେବେ, ମିନ୍ସ କି ଆର୍ କୌଣସି ଚ୍ୟାନେଲ୍କେ ଆପଣ ବାକି ଯିବା ନାଇଁ ପଡ଼େ। ତାପରେ ବ୍ଲକ ଡିଟେଲ୍, ଏଇଟା ଆମର ସବୁ ଗୁଟେ ଗୁଟେ କରି ଡିଟେଲ୍ ଗୁଟେ ଗୁଟେ କରି ଭରି ଦେବେ। ଭରି ଦେଇ ସାରିଲା ପରେ ଆପଣ କାଣା କରବେ? ତଲକେ ଟିକେ ପଳେଇ ଆସବେ ଆଜ୍ଞା। ତାପରେ ପଳେଇ ଆସଲା ପରେ ଦେଖୁନ୍, ଇନେ ଯେନ୍ଟା କି କାଟାଗୋରୀ, ଆପଣ କେନ୍ କାଟାଗୋରୀ ଅଛେ। ଆଉ ଦେଖୁନ୍, ବିଭିନ୍ନ ପ୍ରକାର କାଷ୍ଟ ରହେଲା, ଗୋଟେ ହେଲା OBC, ST, SC, SEBC, other. ତ ଯେହେତୁ ସେ ଜଣେ OBC ଅଛନ୍, ତେଣୁକରି ଆମେ OBC select କର୍ମା। ତାପରେ ଦେଖୁନ୍ ରିଲେସନ୍, ଆପଣ କାଣା ରିଲେସନ୍ ରହୁଛନ୍, ମାନେ ଆପଣଙ୍କର କାଁ ଧର୍ମ। ଇନେ ଯେନ୍ଟା କି ହଉଛେ ହିନ୍ଦୁ, ମୁସଲିମ, ଖ୍ରୀଷ୍ଟିଆନ, ଶିଖ ବୋଲି ରହୁଛେ। ତ ଆପଣ ଯେହେତୁ ସେ ଜଣେ ହିନ୍ଦୁ ଅଛନ୍, ତେଣୁକରି ଆମେ ହିନ୍ଦୁ ସିଲେକ୍ଟ କର୍ମା। ଆପଣ ଜାଣା ଥିବେ ସେଟା ସିଲେକ୍ଟ କରବେ। ତାପରେ ଫିଜିକାଲ ଡିଷ୍ଟାନ୍ସ ରହୁଛେ, ଯେନ୍ଟା କି ଆପଣ ବିକଲାଙ୍ଗ କେଁ ବୋଲି ପଚରା ଯାଉଛେ। ଯଦି ଆପଣ ଯଦି ବିକଲାଙ୍ଗ, ତେବେ ତାହେଲେ ୟେସ୍ କରବେ। ଯଦି ବିକଲାଙ୍ଗ ନାଇଁ ସେ, ତେବେ ତାହେଲେ ନୋ କରବେ। ତେଣୁକରି ସେ ଯଦି ବିକଲାଙ୍ଗ ନାଇଁ ସେ, ତେଣୁକରି ଆମେ ନୋ କଲୁ ଆଜ୍ଞା। Do you have a NFSA, ଯେନ୍ଟା କି ଆପଣଙ୍କର ରାସନ କାର୍ଡ ଅଛେ କେଁ ବୋଲି କୁହାଯାଉଛେ। ଯଦି ଅଛେ ବୋଇଲେ ୟେସ୍ କରବେ, ନାଇଁ ହେଲେ ନୋ କରବେ। ତ ଆମେ ଯେହେତୁ ତାଙ୍କର ରାସନ କାର୍ଡ ଅଛେ, ରାସନ କାର୍ଡରେ ଆମେ ୟେସ୍ କର୍ମା। ତାପରେ ରାସନ କାର୍ଡ ନମ୍ବରଟା ଏଇ ଜାଗାରେ ଦେବେ। ଯଦି ଆପଣଙ୍କର ରାସନ କାର୍ଡ ଯଦି ନମ୍ବର ନାଇଁ, ରାସନ କାର୍ଡ ନାଇଁ ନା ବୋଇଲେ ନୋ କରବେ। ସେଟା ଆପଣଙ୍କ ଉପରେ ଡିପେଣ୍ଡ, ଥିଲେ ବି ହେବା, ନାଇଁ ଥିଲେ ବି ହେବା, କୌଣସି ଅସୁବିଧା ନାଇଁ ନା। ତାପରେ ଦେଖୁନ୍, ଇନେ ଯେନ୍ଟା କି ଆପଣଙ୍କର ନାଁ ପଳେଇ ଆସବା, ଆପଣଙ୍କର ବ୍ୟାଙ୍କ ଡିଟେଲ ଇନେ ଦେବେ, ତାପରେ ଆପଣଙ୍କର branch name, account number, ଆଧାର IC code number, confirm account number, ଏତ୍କି ଡିଟେଲ ଗୁଟେ ଗୁଟେ କରି ସବୁ ନିଜରଟା ଭରି ଦେବେ ଆଜ୍ଞା। ଭରି ଦେଇ ସାରିଲା ପରେ ଦେଖୁନ୍, ସପୋର୍ଟିଂ ଡକୁମେଣ୍ଟରେ କାଣା ଦେବେ ନା ଆଧାର ଲିଙ୍କ ବ୍ୟାଙ୍କ ପାସବୁକ୍ କପି, ଯେନ୍ଟା କି ଆପଣଙ୍କର ଯେନ୍ ବ୍ୟାଙ୍କ ସହିତ ଆଧାର ଲିଙ୍କ ଅଛେ, ସେ ବ୍ୟାଙ୍କର ଗୋଟେ ଫ୍ରଣ୍ଟ ପେଜର ଫଟୋ ଦେବେ, ଯେନ୍ଟା କି 500 କେବିରୁ କମ୍ ହେଇଥିବା ଦରକାର। 500 କେବିରୁ ଯଦି ଅଧିକା ହେଇଛେ ବୋଇଲେ ଆପଣ କରି ନାଇଁ ପାରନ୍। ତାପରେ ହାଫ୍ ଫଟୋ ଗୁଟେ ଦେବେ। ହାଫ୍ ଫଟୋଟା କେତେ? 500 କେବିରୁ କମ୍ ହେଇଥିବା ଦରକାର। ସେ ଫଟୋଟା ଆପଣ ଏଇ ଜାଗାରେ ଅପଲୋଡ କରିଦେବେ। ତାପରେ ଦେଖୁନ୍, ଗୁଟେ PDFରେ ଆପଣ କାଣା କରବେ? ଆଧାର କାର୍ଡ ଆଗ ସାଇଡ୍‌ର ଆର୍ ଫ୍ରଣ୍ଟ ସାଇଡ୍‌ର, ଦୁଇଟି ସାଇଡ୍‌ର ଯେନ୍ଟା କି ଆପଣକେ ଗୁଟେ PDF ବନେଇ କରି ଆପଣ 500 କେବି ଭିତରେ ଥୋଇ କରି ଆପଣଙ୍କୁ ଅପଲୋଡ କରବାକେ ପଡ଼ବା। ଏଇଟା ତ ଗୁଟେ ବୁଝିଗଲେ। ତାପରେ ଦେଖୁନ୍, ଯେନ୍ଟା କି ସିଗ୍ନେଚର ଅଫ୍ ଆପ୍ଲିକେସନ୍, ଆପଣ ଗୋଟେ ସାଦା କାଗଜରେ ଗୋଟେ ସିଗ୍ନେଚର କରି କରି ଇ ଜାଗାରେ ଯେନ୍ଟା କି ଅପଲୋଡ କରିଦେବେ ଆଜ୍ଞା। ଏତ୍କି କରିଦେଇ ସାରିଲା ପରେ କାଣା ହଉଛେ, ଏମ୍ପ୍ଲୟମେଣ୍ଟ ସାର୍ଟିଫାଇଡ୍, ଯେନ୍ଟା କି ଆମ ଟେଲିଗ୍ରାମ ଚ୍ୟାନେଲରେ ମିଲିଯିବା, ନଚେତ୍ ମୁଇଁ ଡିସ୍କ୍ରିପ୍ସନରେ ତାର ଲିଙ୍କ ଦେଇଦେବି, ଯେନ୍ ଏମ୍ପ୍ଲୟମେଣ୍ଟ ସାର୍ଟିଫାଇଡ୍, ଯାହାକି ଆପଣଙ୍କର ସେନେ ଗୋଟେ ସିଗ୍ନେଚର ସବୁ ଫିଲ୍ଅପ୍ କରି କରି ଆପଣମାନେ ଅପଲୋଡ ଡକୁମେଣ୍ଟ ଅପସନରେ ଅପଲୋଡ କରିଦେବେ। ଏତ୍କି କରିଦେଇ ସାରିଲା ପରେ ଆପଣ କାଣା କରବେ? ଆପଣକେ ମାତ୍ର 20 ଟଙ୍କା ଗୋଟେ ରେଜିଷ୍ଟ୍ରେସନ ଫିସ୍ ପଡ଼ବା, ଯେନ୍ ଟର୍ମ ଆଣ୍ଡ କଣ୍ଡିସନ ଉପରେ ଆପଣମାନେ ସିଲେକ୍ଟ କରବେ। ସିଲେକ୍ଟ I M ଉପରେ ସବୁ ସିଲେକ୍ଟ ଟିକ୍ ଚିହ୍ନ ସବୁ ଗୁଟେ ଗୁଟେ ମାରିଦେବେ। ତାପରେ submit option, save and draft କରିକି ସବମିଟ୍ କରିକି ଆପଣମାନେ ଗୋଟେ ଅନଲାଇନ୍ ପେମେଣ୍ଟ 20 ଟଙ୍କା କଟେଇ ଦେବେ। ଏତ୍କି କରିଦେଇ ସାରିଲା ପରେ କାଁ କରବେ ନା ଆପଣ ଯେନ୍ ଯେନ୍ ଡକୁମେଣ୍ଟ ସବୁ ଆବେଦନ କରିଥିବେ, ସେ ସବୁ ଡକୁମେଣ୍ଟ ନେଇକରି ଆପଣ କେନ୍କେ ଯିବେ ନା ଆପଣଙ୍କର ଯେନ୍ ନିର୍ମାଣ ଶ୍ରମିକ ଅଫିସ, ସେ ଅଫିସକେ ଯାଇକରି ଆପଣମାନେ ଡକୁମେଣ୍ଟ ଜମା କରେ ବୋଲେ ଆରାମସେ ଲେବର କାର୍ଡଟା 2ରୁ 3 ଦିନ ଭିତରେ ଆରାମସେ ଲେବର କାର୍ଡ ମିଲିଯିବା ଆଜ୍ଞା। ତ ଆଶା କରୁଛେ ଆପଣମାନକେ ନିହାତି ଭାବରେ ଭିଡ଼ିଓ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ଟିକେ ଜଣାବେ, ଆର୍ ପହଲା କରି ଦେଖୁଥିଲେ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଥିବେ, କାଁ ଯେ ଯାହା ବି ଆମେ ଅପଡେଟ୍ ଦେମୁ, ପୁରା ଗହଲି ଭାଷାନେ ଆପଣକେ ଶିଖାବି ଆଜ୍ଞା। ଆପଣ ଖାଲି ଦେଖିକରି ସବସ୍କ୍ରାଇବ୍ କରିଥନ୍, ୟୁଟ୍ୟୁବରେ ଦେଖୁଛନ୍ ବୋଲେ, ଫେସବୁକରେ ଯଦି ଦେଖୁଛନ୍ ବୋଲେ ଖାଲି ଫଲୋ କରିଥନ୍। ଏତ୍କି କାମ କରିଥ, ବାକି କାମ ମୋର୍ ଉପରେ ଛାଡ଼ି ଦିଅ। ମୁଇଁ ଆପଣକେ ଗୁଟେ ଗୁଟେ କରି ସବୁଦିନ ଗୁଟେ ଗୁଟେ ଆପଣକେ ନୂଆ ନୂଆ ଜିନିଷ ଶିଖାବାର୍ ଲାଗି ଚେଷ୍ଟା କରିବି। ତାପରେ ଦେଖୁନ୍, ଏବେ ଗୋଟେ ଆପଣଙ୍କର ପ୍ରଶ୍ନ ଉଠୁଥିବା, ଏମ୍ପ୍ଲୟମେଣ୍ଟ ସାର୍ଟିଫାଇଡ୍ ଯେନ୍ଟା କି ରହୁଛେ, ଯେନ୍ଟା କି ଆପଣଙ୍କୁ ଆମର ଡିସ୍କ୍ରିପ୍ସନରେ ମିଲିଯିବା। ନଚେତ୍ ଆପଣ ଏମ୍ପ୍ଲୟମେଣ୍ଟ ସାର୍ଟିଫାଇଡ୍ ଯଦି ନାଇଁ ନା ବୋଲେ ଆପଣ କାଣା କରବେ? ଆପଣ ପିଓ ପାଖକେ ଯାଇକରି ଆପଣମାନେ ଫର୍ମଟା ପାଇପାରବେ। ନଚେତ୍ ଆପଣମାନେ NREGS job କାର୍ଡର ଫଟୋ ଇନେ ଅପଲୋଡ କରିଦେଲେ ବି ହେଇଯିବା, କୌଣସି ଅସୁବିଧା ନାଇଁ ହୁଏ ଆଜ୍ଞା।